ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଶା କରୁଛେଁ ଯେ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆର୍ ଗୁଟେ ଫିର୍ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆରୁ ସକାଲୁ ହେଇଗଲା ମତେ ଜର୍। ସକାଲୁ ହସ୍ପିଟାଲ ଯିମି ବୋଲିକି ଭାବିଥିନି, ଯାଇ ନି ପାରି। ଆର୍ ଇହାଦେ ଯିମା। ଇହାଦେ ବର୍ଷା ହଉଥିଲା, ବର୍ଷା ହେଇ ସାରିଲା ପରେ କେନ୍ତା ହେଇଯାଉଛେ ପାଗ୍। ଇହାଦେ ହସ୍ପିଟାଲ ଯିମି, ଇହାଦେ ବର୍ଷା କମିଗଲାନ। ଆରୁ ହସ୍ପିଟାଲ ଗଲେ କାଣା କାଣା ହେଲା, କାଣା ସବୁ ଦେଖାମା। ଫାଇନାଲି ସାଇକେଲ ଧରିକି ଅଧା ଦୂର ପଲେଇ ଆଇଲିନ ମୁଇଁ। ହେନେ ସେଟ୍ ଥିଲା ଯେ ଦେଖି ନି ପାରି, ଲାଜ ଲାଗୁଥିଲା। ହେଥିର୍ଲାଗି ବୋଇଲେ ହସ୍ପିଟାଲ କାଣା ଦେଖା ଭାଇ। ଦେଖ, ବର୍ଷା ହେଲା କର ପାଗ୍ କେନ୍ତା ଦିଶୁଛେ। ଦୂରେ ଯାଉଛେ, କେତେ ବଢ଼ିଆ ଦିଶୁଛେ। ଏତ୍କି ବେଲର ଭିଉ ଟିକେ ମସ୍ତ ଦିଶସି। ଆର୍ ଗୁଟେ ବର୍ଷା ହେଇ ସାରିଲା ପରେ ଆର୍ ଟିକେ ଭଲ୍ ଦିଶସି। ସେଥିର୍ ଲାଗି ଆନୁଛେ ବି ଆର୍ ସାଇକେଲ ମାରବାକେ ପଡୁଛେ, କାଁ କରବ? ତ କିଛି ଦୁକାନ ମାନେ ଅଛି। ବର୍ଡର ରାସ୍ତା ଦି କେନ୍ତା ପାଏନ୍ ଫୁଲ୍ ହେଇଯାଇଛେ ଦେଖ। ଇଟା ବର୍ଡର, thank you ଲେଖା ହେଇଛେ ଏତି। ଇଆଡ଼େ ଲେଖା ହେଇଥିବା "Welcome to Canada border"। କିଛି ନି ଲେଖା ହେଇ, କିଛି ଲେଖା ହେଇଥିବା। ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଆସିଛେଁ ଇଆଡ଼େ। ରାସପେଲି କେତେ ଦୂର ଯେ ଜଣା ଯିବା। ଇଆଡ଼େ ଫିର୍ ବି ଟିକେ ଟିକେ ବର୍ଷା ହଉଛେ, ବର୍ଷା ହଉଛେ ଇଆଡ଼େ। ବର୍ଷା ହଉଛେ ଇଆଡ଼େ ଟିକେ ଟିକେ। ପ୍ଲିଜ୍ ୟାର, ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଭିଡ଼ିଓ ବନାବାର୍ ଲାଗି ବହୁତ ମେହନତ ଲାଗ୍ସି, ଫିର୍ କାମ କରି କରି ବି ଭିଡ଼ିଓ ବନଉଛେଁ ମୁଇଁ, ଜାନୁଥିବ। କାଁ କର୍ମା, ଗରିବ ଲୋକ୍, କାମ ନି କଲେ ତ ନି ଚଲେ। କାମ କରି କରି ଭିଡ଼ିଓ ବନାବାକେ ପଡୁଛେ ମତେ। ଟିକେ ସପୋର୍ଟ କରନ୍ ୟା, ଆପଣମାନେ ସପୋର୍ଟ କଲେ ଟିକେ ଆଗକେ ବଢ଼ି ପାରମୁ। ଗୁଟେ ଲୋକ୍ ବାତି କରି ଇଆଡ଼େ ମଦ, ଖାଲି ମଦ ପିଇବାର ଦୁଇଟା କରିଛନ୍। ଇଆଡ଼େ ତଲଘୁରାନ ଅଛେ, ଗାଡ଼ି ସାଇକେଲ ପୁରା ଢୁଲଢୁଲି ଯାଉଛେ। ଡକ୍ଟର ନି ଯାଇଛ। ସକାଲୁ ବେଲେ ହେନ୍ତା ଟିକେ ଟିକେ ଜର୍ ଆନୁଥିଲା। ମାଏଟ୍ ବି କରିଦେଇଛେଁ। ପିଟି ନି ପାରି ଆମେ। ଦେଖମା ଆଗକେ। ଆଗକେ ଗଲେ ତ କେନ୍ତା ଭଲ୍ ଲାଗ୍ବା କି କେନ୍ତା, ବୋଇଲେ ବତାମି କେନ୍ତା ଲାଗୁଛେ ବୋଲିକରି। ଦେଖ, ଏଇଠି ଟମାଟର ବେଲ୍, ସବୁ ଟମାଟର ବେଲ୍, ଟମାଟର ଚାଷ ସବୁ। ଇଆଡ଼େ ଯେନ୍ ଆଡ଼େ ଦେଖବ ଟମାଟର ଚାଷ, ଯେନ୍ ଆଡ଼େ ଦେଖବ ଟମାଟର ଚାଷ। ଡକ୍ଟର ପାଖକେ ପହଞ୍ଚି ଗନି। ଏଟା ଡକ୍ଟରଖାନା ଅଛି। ବାକି ଇଆଡ଼େ ରାସ୍ତା ଅଛି। ଚାଲ, ଡକ୍ଟର କାଁ କାଣା ବୋଲଛି ଦେଖୁଁ। ସୋ ଫାଇନାଲି ଡକ୍ଟର ଠାନୁ ପଲେଇ ଆନି। ଟାବଲେଟ୍ ଦେଇଛେ ଏଇଟା ଦୁଇ ତିନିଟା, ସୁଇଆ ଗୁଟେ ମାରିଦେଲା। ଆରୁ କାଲକେ ଗୁଟେ ଫେର୍ ନେବୁ ବୋଲଛି, ଭାଇରାଲ୍ ଫିଭର ଭଲିଆ ଅଛେ ବୋଲଛି। BP ଫିପି ଚେକ୍ କଲା ଆରୁ ଟାବଲେଟ୍ ଦେଇଛେ, ଟାବଲେଟ୍ ଖାଏସି। ଆଜ୍ ରାତି ଖାଏମି ପରେ ଦୁଇଟା, ଫେର୍ ସକାଲେ ଖାଏମି, ଫେର୍ 12 ବଜେ ଖାଏମି, ଆର୍ ଫେର୍ ବେଲୁ 4 ବଜେ ଫେର୍ ଆସିକରି ଫେର୍ ଚେକଅପ୍ ହେବାରଟା ପରେ। ଇଆଡ଼େ ସେଇ ଡ୍ରାଗନ୍ ଫ୍ରୁଟ୍ ବୋଲସନ୍ ଯେ ହେଟା ଜଗେଇଛନ୍ ଦେଖ, ଇଆଡ଼େ ପୁରା ହେନ୍ତା କରି ସବୁ। ଚାଲୁନ୍, ଆମର୍ ଘାଟିକେ ପହଞ୍ଚିସି ଆର୍ ଫେର୍ ଦେଖାମି। ରାସ୍ତାରେ କିଛି ଫେର୍ ଭଲ୍ ଜିନିଷ୍ ଦେଖଲେ ଫେର୍ ଦେଖାମି। ତ ଫାଇନାଲି ଭାଟିକେ ପଲେଇ ଆନି। ବହୁତ ହାରି ଲାଗଲା, ସାଇକେଲ ମାଡ଼ି ମାଡ଼ି ପୁରା ବହୁତ ଦୁରିଆ ଥିଲା। ଆମର୍ ମାଏଟ୍ ଠାନେ ପାଏନ୍ ଜାମ୍ ହେଇଯାଇଛେ, ଚାଲୁନ୍ ଦେଖାମି। ଦେଖୁଛି ଚାଲ। ନିନି, କେହିଁ ଯାଇଛୁ? ନିନି, କେହିଁ ଯାଇଛୁ? ହାଏ କରିଦେ, ହାଏ କରିଦେ, ହାଏ କରିଦେ, ହାଏ କରିଦେ। ପାଏନ୍ ଜାମ୍ ହେଇଯାଇଛେ କେତେ, କାଲକେ ସକାଲେ ଫେର୍ ହେଟାକେ ଫିକବାକେ ପଡ଼ବା। ହଁ, ମୁସ୍କିଲ୍ ହେ। କାଁ କରବ, ନି କଲେ ନି ହୁଏ। ଦେଖ, ଇଟା ସଡ଼କ୍ ପାଏନ୍, ଏତେ ପାଏନ୍ ଜାମ୍ ହେଇଯାଇଛେ ଇଟା ଦେଖ। ଇ ପାଏନ୍‌କେ ସକାଲେ ଫେର୍ ଫିକବାକେ ପଡ଼ବା, ସକାଲେ ଫିକି ଫୁକା କରି ଫେର୍ କାମ୍ କରବାକେ ପଡ଼ବା। ୱାଲ୍ ମାନକେ ଏଇଠାନେ ପକେଇଦେନି, ଭିଜି ଗଲା ବର୍ଷାତି, ସକାଲେ ଫେର୍ ଇଟାକେ କେନ୍ତା କେନ୍ତା କରବାକେ ପଡ଼ବା, ସୁଖାଲେ ଯାକର ଚଲି। କିଛି ଏନ୍ତା ଭିଉ ଅଛେ। ଲାଇନ୍ ପଲେଇ ଯାଇଛେ। ଚାଲୁନ୍ ପଛେ ଫେର୍ କଥା ହେମି। ସୋ ଫାଇନାଲି ଗାଇସ୍, ଇଟ୍ ଚଉତେ ବୋଲୁଥିଲା ଆମକେ ଏତ୍କି ବେଲ୍ ତକ୍, ଇଟ୍ ଚଉତିଛୁଁ, ଏତ୍କି ଯାକର ଚଉତିଛୁଁ ଭାବ ଇହାଦେ। ଆର୍ ଜଣେ ଆସିଥିଲା, ତେଲୁଗୁ ଲୋକ୍ ଗୁଟେ ହେବି, ସାଙ୍ଗେ ଚଉତିଥିନୁ। ଯୋଉ ଘର ଆଡ଼େ କାଁ କାଣା ବନଉଛନ୍ ଯେ ଦେଖମା କି ସାରଲେ ନ ଯେ ଭାତ ଭୁତ ରାନ୍ଧି। ସୋ, ଆମର୍ ଗୁଟେ ମୋବାଇଲ୍ ଚାର୍ଜ ବସେଇ ଦେଇଛନ୍, ଏଥି ଏଡିଟିଂ କରମି। ଦର୍ପଣ ଅଛେ ଏଠାନେ, ପେନ୍ ରଖିଦେଇଛେଁ ଏଠାନେ। କାଲି ତୁନ୍ ଶାଗ୍ ଆନଲାଟା। ଆରୁ ରାନ୍ଧିଛନ୍ ଦେଖମା ଯୋ। ରାନ୍ଧି ସାରଲନ କି ନାଇଁ? ବରି ବସେଇଛେଁ। ବରି ବସେଇଛନ୍ ପରେ। ଆରୁ? ଦାଏଲ୍ ଉତରା ଦିନ, କରିଦେଇ ଦିନ ଦାଏଲ୍। ଆଜ୍ ଦୁଇଟା ତୁନ୍ ହଉଛେ ବୋଲ। ଦୁଇଟା ତୁନ୍ ହଉଛେ, ମଜା ଲାଗ୍ବା ଖାଇବାର୍ ଲାଗି। ଦାଏଲ୍ ହେଲେ ତ ଭଜା ଟିକେ ଭଲ୍ ଲାଗ୍ସି, ଭଲ୍ ଲାଗ୍ବା। କେଁ କର୍ମା ଫ୍ରେଣ୍ଡସ୍, କାମ୍ କରବାର୍ ଜାଗା। ଇହାଦେ ଲାଇନ୍ ଆଇଲା ଜଷ୍ଟ। ଆମର୍ ବାବୁ ଖେଲୁଛେ। ତ ଫାଇନାଲି ଉତରେ ସାରଲେ ଗାଇସ୍, କେନ୍ତା କେନ୍ତା ରାନ୍ଧିଛେଁ ଦେଖମା ଟିକେ, ଦେଖ ଟିକେ। ଏଟା ବରି ଭାଜିଛନ୍, ଆରୁ ଇଥି ଦାଏଲ୍ ଅଛେ, ଏଟା ଦାଏଲ୍, ଆର୍ ଏଟା ଭାତ୍, ଏଟା ବସିକି ରାନ୍ଧିଥିଲେ। ତ ଫାଇନାଲି ସବୁ ସରି ସାରଲା ପରେ ଖାଇ ବସିଛେଁ ମୁଇଁ, ଖାନା ବି ଦେଇଦେଲେନ। ଏଟା ଦେଖ, ଏଟା ଅଛି ବରି, ଏଟା ଅଛି ଦାଏଲ୍ ଆଉ ଭାତ୍। ଖାଇ ସାରସି ଆଉ ଫିର୍ କଥା। ଖାଇ ପିଇ ସାରନୁ ଆରୁ ଇହାଦେ ଶୁଇମୁ। ଆଜିର ଭିଡ଼ିଓ ଏତ୍କି ଦୂର ନ। ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫିର୍ ଭେଟ୍ ହେମା ଆର୍ ଗୁଟେ ନୂଆ କିଛି ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। तब तक के लिए जय माँ।